ବଲାଙ୍ଗୀର ଜିଲ୍ଲା ତୁରେକେଲା ବ୍ଲକର ସେହି ପଖନମୁଡ଼ା ଯିବା ରାସ୍ତା ଆର୍ ବାଞ୍ଜିପାଲି ରାସ୍ତାର ପାଖେ ଆମେ ଅଛୁଁ। ମୋର୍ ସହଯୋଗୀକେ କହେମି, ସିଆଡ଼େ ଟିକେ ଦେଖାବେ। ଦେଖିଲେ ଦର୍ଶକ ବନ୍ଧୁ, ଆପଣ ଦେଖିଲେ, ଇଆଡ଼େ ଦେଖିଲେ, କଲା କଲା ଦିଶୁଛେ, ଆର୍ ଗଛ୍ ଖୁଣ୍ଟା ମାନେ ଦିଶୁଛେ, ଖୁଟା ମାନେ ଦିଶୁଛେ। ଇଆଡ଼େ ଦେଖ ଭାଇ, ଇଆଡ଼େ ଟିକେ ଦେଖାବେ, ଇଆଡ଼େ ବି ସିଧା ଦେଖନ୍। ଦେଖିଲେ ତ କାଣା ହେ ଆମେ ଜାନମା ଆଉ ଦେଖମା। ମୋର୍ ସହଯୋଗୀ ମୁଇଁ କହେମି ଯେ ବୃକ୍ଷ ହିଁ ଜୀବନ ବା ଆମେ କହୁଛୁଁ ଗଛ୍ ବିନା ଆମେ ମଣିଷ ବଞ୍ଚି ନି ପାରେ। ଜଳ ହିଁ ଜୀବନ ଯେନ୍ତା, ବୃକ୍ଷ ହିଁ ବି ଜୀବନ। ଆପଣ ଇଟା ଦେଖୁନ୍, ଇଟା ଦେଖୁନ୍, ଦେଖିଲେ? ଆଉ ଗୁଟେ ଦୁଇଟା ଦେଖୁନ୍, ଆସୁନ୍, ଦେଖୁନ୍, ଇଟା ଦେଖୁନ୍, ଇଟା ଦେଖିଲେ, ଇଟା କାଣା କରାହେଇଛେ? ଇଟା କପା କରାହେଇଛେ। ସିଆଡ଼େ ଦେଖାଉନ୍, ସିଆଡ଼େ ଦେଖୁନ୍, ହଜାର ହଜାର ଗଛ୍ ମାନେକେ କାଟି ଦିଆଯାଇଛେ, ଯେନ୍ଟା କି ତୁରେକେଲା ମଖଣ୍ଡ ଜଙ୍ଗଲ ପୁରା ସ୍ମାଶ ହେଇଛେ, ଧ୍ୱଂସ ହେଇଯାଇଛେ। ଯେନ୍ ମାନେ ବି ଇତାର ଉପରେ, ଯେନ୍ ମାନେ ବି ଗଛ୍ କାଟବାରେ ସହଯୋଗ କରିଛନ୍, ଯେନ୍ ରାଜନୀତି ଲୋକ୍ ମାନେ ବି, ଯେନ୍ ନେତା ମାନେ ବି କରିଛନ୍, ସେମାନକେ ନିହାତି ଭାବରେ ଅପରାଧ ପଡ଼ବା, ସେମାନକେ ଅଭିଶାପ ପଡ଼ବା। ମୁଇଁ ଦେଖାବି, ଆଉ ଟିକେ ଦେଖାମି, ଆଉ ବି ଖୁଟା ମାନେ ଦେଖୁନ୍, ଆପଣ ମାନେ ଦେଖୁନ୍, ଗଛ୍ ଖୁଟା ମାନେ ଦେଖୁନ୍, ଇଟା ଦେଖୁନ୍, ଇଟା ଦେଖୁନ୍, ଇଟା ଯଦି ଦେଖବେ, ବାଞ୍ଜିପାଲି ପଖନମୁଡ଼ା ପାଖାପାଖି ଅଛେ, ଯେ ପାଖାପାଖି 700 ଏକର ଜମି, ଶହେ ଶହେ ଏକର ଜମିରେ ଗଛ୍ ଖୁଟ୍ କାଟିକିରି ଲୋକମାନେ କପା କମେଇଛନ୍। ଦର୍ଶକ ବନ୍ଧୁ, ଇଟା କେନ୍ ମାନେ କମେଇଛନ୍? ଇଟା ଗରିବ ଲୋକମାନେ ନି କମାବା, ଯେନ୍ ମାନେ କରିଛନ୍ ମଧ୍ୟମ ଧରଣର ଲୋକମାନେ ଲାଖପତି ହେବାକେ ଇଟା କମେଇଛନ୍। କେନ୍ ଗରିବ ଲୋକଟେ ଚାଷ ନି କରବାର୍, କପା ଚାଷ ଗରିବ ଲୋକ ନି କରିପାରେ। ମୁଇଁ ମୋର୍ ସହଯୋଗୀ ଦେଖାମି, ଇଏ ଯେତେ ଏକର, ଯେତେ ଦୂରରୁ ଆପଣ ଦେଖି ପାରୁଛନ୍, ଇ ଯେତେ ଦୂରରୁ ଆପଣ ଦେଖନ୍, ମୋର୍ କ୍ୟାମେରା ବି ନି ପାଏବାର୍ ଯେ ବାଞ୍ଜିପାଲି ଆଉ ମଖଣ୍ଡ ଯିବାର ରାସ୍ତାର ତୁରେକେଲାରୁ ଜଷ୍ଟ 2-3 କିଲୋମିଟର ହେବା। ଇ ରାସ୍ତାରେ ଶହ ଶହ ଏକର, ହଜାର ହଜାର ଏକର ଜମି, ଯେନ୍ଟା କି ଲୋକମାନେ ଗଛ୍ ଖୁଟ୍ କାଟିକରି ଚାଷ କରୁଛନ୍। ଯେ ତତ୍କାଳୀନ ଆମେ ଏବର ପ୍ରଶାସନକେ ତ କହେବାକେ ପଡ଼ବା, କିନ୍ତୁ ତତ୍କାଳୀନ ସରକାର, ତତ୍କାଳୀନ ପ୍ରଶାସନ ଯେନ୍ ମାନେ ବି ଥିଲେ, ସେମାନେ ଇତାର ଉପରେ ଧ୍ୟାନ ଦେବାର ଅଛି। ଦର୍ଶକ ବନ୍ଧୁ, ଧ୍ୟାନ ଦେବାର ଆବଶ୍ୟକତା ଥିଲା। ବୃକ୍ଷ ହିଁ ଜୀବନ। ଜଙ୍ଗଲ କାଟି ଦିଆଯାଉଛେ, ଜଙ୍ଗଲ କାଟି ଦେଇକରି ସେହି ମନୁଷ୍ୟ ମାନେ ଚାଷ କରୁଛନ୍। ଚାଷ କରବାଟା ଖରାପ କଥା ନି ସେ, କିନ୍ତୁ ଜଙ୍ଗଲ କାଟିକରି ଚାଷ କରବେ, ଇଟା କେନ୍ନର ଯୁକ୍ତିଯୁକ୍ତ କଥା ହେଲା? ତ ଯେନ୍ ମାନେ ଇ ଜଙ୍ଗଲକେ କାଟିକରି ଯେନ୍ ମାନେ ଜମି ବନେଇଛନ୍, ସେଇ ବନ୍ଧୁ ମାନକେ ଅନୁରୋଧ ଅଛେ, ଯେତେବେଲେ ଆପଣ ମାନେ ଅମ୍ଳଜାନ ଯଦି ଆପଣ ମୁହଁକେ ନେଇଯିବା, ଆପଣ ନାକକେ ନେଇଯିବା, ଆପଣ ଶରୀର ଭିତରକେ ଯଦି ଅମ୍ଳଜାନ ନେଇଯିବା, ଇ ଜମି ବାଡ଼ି, ଛେଲ ମେଢା, ଗାଈ ବଲଦ ଯେତେ ସମ୍ପତ୍ତି ଅଛି, ଆପଣଙ୍କର କିଛି ଲାଭ ଦେବା? ଆପଣ ଯଦି ମରିଯିବେ ବେଲେ ଆପଣକେ ଲାଭ ଦେବା ଯେତେ ସମ୍ପତ୍ତି? ତ ସମ୍ପତ୍ତି କାଜେ ଆପଣ କାଏଁ ଯେ ଆପଣ ବିପଦରେ, ଆପଣ ଛୋଟ ସ୍ୱାର୍ଥପର ହଉଛନ୍? ହଜାର ହଜାର ଏକର ଆପଣ ଦେଖୁଛନ୍, ଇଟା ସେହି ଜାଗା ଯେନ୍ଟା କି ବାଞ୍ଜିପାଲିରୁ ପଖନମୁଡ଼ା ରାସ୍ତା, ସେହି ଜାଗାରେ ହଜାର ହଜାର ଏକର ଯେନ୍ ଜମି ଅଛେ, ଫରେଷ୍ଟ ବାଲେ ବି ଆପଣ ମାନେ ଦେଖିବେ ଯେ ପ୍ରାୟ ଜାଗାରେ ସବୁ ଜଙ୍ଗଲ କାଟିକରି ପଦା କରିଦେଲେନ, ଆଉ ଇଟା କପା ଜଗଉଛନ୍। ଇତାର ଉପରେ ଜଙ୍ଗଲ ବିଭାଗ, ବଲାଙ୍ଗୀର ଜିଲ୍ଲାର ଜଙ୍ଗଲ ବିଭାଗ ଅଧିକାରୀ, ରେଞ୍ଜର, ଫରେଷ୍ଟର, ଯିଏ ଜଙ୍ଗଲ ବିଭାଗର ଗାର୍ଡ, ଇତାର ଉପରେ କାର୍ଯ୍ୟାନୁଷ୍ଠାନ ନେବାର ଆବଶ୍ୟକତା ଅଛେ। ଏବଂ ଯଦି ଇଟା ଜଙ୍ଗଲ ଜମିରେ ଅଛେ, ଯଦି ଇଟା ଜଙ୍ଗଲ ଜମିର ସମ୍ପତ୍ତି, ତାହେଲେ ଇଟାକୁ ଦର୍ଶକ ବନ୍ଧୁ, ପ୍ରଶାସନ ତରଫରୁ ତାକୁ ଉଠେଇ କରି, ଉଚ୍ଛେଦ କରି କରି ଇନେ ଗଛ ଜଗାବାର ଆବଶ୍ୟକତା ଅଛେ। ତେବେ ଆମେ ଇତାର ଉପରେ ନିହାତି ଭାବରେ ଧ୍ୟାନ ଆକର୍ଷଣ କର୍ମା ଜଙ୍ଗଲ ବିଭାଗକେ, ଆଉ ଆମେ ପଚରାମା ଜଙ୍ଗଲ ବିଭାଗକେ। ମୁଇଁ ଧନ୍ୟବାଦ ବି ଦେମି ଯେ ତୁରେକେଲା ଅଞ୍ଚଳରେ, ତୁରେକେଲା ବ୍ଲକର ମଖଣ୍ଡ ଅଞ୍ଚଳରେ ଧ୍ୱଂସାବଶେଷ ହେଇଯାଇଥିଲା ନା, ଗଛ ଖୁଟ ନେଇଥିନା, ଏବେ ଧୀରେ ଧୀରେ ପ୍ଲାଣ୍ଟେସନ ମାନେ କରୁଛନ୍। ଧନ୍ୟବାଦ, ବହୁତ ବଢ଼ିଆ କାମ କରୁଛନ୍। କିନ୍ତୁ ଇ ଜାଗା ମାନେ ଯେନ୍ ଖାଲି ଅଛେ, ଇଟା ମାନକେ ବି ଗଛ ଜଗାବାର ଆବଶ୍ୟକତା ଅଛେ, ଇନେ ବି ଗଛ ବୃକ୍ଷରୋପଣ କରବାର ଅଛେ, ଇନେ ବି ପ୍ଲାଣ୍ଟେସନ କରବାର ଅଛେ, ଇନେ ବି ନର୍ସରୀ କରବାର ଅଛେ।